କେନ୍ ଗଲା ରେ ସେ? ଇନ ତ ଥିଲା। ନିକେଶ। ନିକେଶ। ଏ ନିକେଶ, ଯୋ ଘରକେ ଯାଇଥିବା ଯିମା, ଯୋ। କେନ୍ତା ବୋ, ସବୁ ଖେତ୍କେ ପେନ୍ ପୁନା ଲାଗଲାନ କି କେନ୍ତା? ହଁ ଆଜ୍ଞା, ଲାଗଲାନ। ନିକେଶ ଘରକେ ଆଏଲା ଭେଲ? ନି ଆସି ତ ବୋ, କେନ୍ ଆଡ଼େ ଗଲା ଯେ? କୁସମ୍ ଖେଇ ଯାଇଥିଲୁ, ହେନ ତ ନି ଥାଇ, କେନ୍ ଆଡ଼େ ଗଲା ଯେ? ଯୋ ତ ଯୋ, ହେନ୍ତା ତ ଦେଖି ଯିମା, ଯୋ, ଚାଲ, ଚାଲ, ଚାଲ। ଯୋ। ଯିମା, ଯୋ। ନିକେଶ! ନିକେଶ! ଏ ନିକେଶ! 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 ଇନ ତ ଆମେ କୁସମ୍ ଖଉଥିଲୁ। ଲେଦା ନେଇ ଗଲୁ ବୋଲିକେ ନି ଥି ତ। ମହା ମୁସ୍କିଲ ହେଲା ବୋ, ଇହାଦେ ଇଟା ଅନ୍ଧାର ରାତି କେନ୍କେ ଖୋଜି ଯିମା, ଏଡ଼କି ଯାବର ଜଙ୍ଗଲେ। ନି ଯ ଯେହେତେ ହିଁ ବୋଇଲେ ମାଂସ, ଇହାଦେ କେନ୍ତା ହେବା? କେନ୍କେ ଖୋଜି ଯିମା, କାଣା କର୍ମା ଇଟା, ଦେଖ ତ। ଯୋ ଘରକେ, ଥାନା ନିକେ ଟିକେ ଫୋନ ଲଗାମି, ଇହାଦେ ଏଡ଼କି ଯାବର ରାତି କେନ କାଣା ଖୋଜିମା ବୋ? କେନ୍ ଆଡ଼େ ଯଖା ଏଇଟା? ଏଦା, ଏଇଟା କେ। ଭାଗ, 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 ଭାଗ। ଆଜ୍ଞାମାନେ ନମସ୍କାର, ମୁଇଁ ରିଙ୍କୁ କୁଅଁର। ମୁଇଁ ଇ ଭିଡ଼ିଓର ମଝି ଆସବାର୍ କାରଣ ଇଟା ଯେ ଆମେ ଯେନ୍ ରହସ୍ୟ ଭିଡ଼ିଓଟା ବନଉଛୁଁ, ତ ସେ ଭିଡ଼ିଓଟା ବହୁତ ଲେଟ୍ରେ ଆସ୍‌ଛେ। କାଏଁଯେ ବଏଲେ ଆମର୍ ଯେନ୍ ଛୋଟ୍ ଛୋଟ୍ ଆକ୍ଟରମାନେ ଅଛନ୍, ସେମାନେ ସ୍କୁଲରେ ପଢୁଛନ୍ ତାଲି, କିଏ 10 ପଢୁଛେ, କିଏ 8 ପଢୁଛେ, କିଏ 9 ପଢୁଛେ, ଏନ୍ତା ଛୋଟ୍ ଛୋଟ୍‌ଟା ମାନେ ସ୍କୁଲରେ ପଢୁଛନ୍ ତାଲି। ଆଉ ଆମର୍ ଯେନ୍ ଡାଇରେକ୍ଟର ଅଛେ ଜୟକୃଷ୍ଣ ବିଶ୍ୱାଳ, ସେ ଦାଦା ବି ଟିଚର୍ ଅଛନ୍। ଆଉ ଗୁଟେ ଡାଇରେକ୍ଟର ଅଛେ ସରୋଜ ବିଶ୍ୱାଳ, ସେ ଦାଦା ବି ପ୍ରାଇଭେଟ୍ ଜବ୍ଟେ କରିଛେ। ତ ସେମାନେ ଖାଲି ସଣ୍ଡେରେ ସଣ୍ଡେ ଟାଇମ୍ ଦେଇ ପାରସନ୍ ଭିଡ଼ିଓ ବନାବାର୍ ଲାଗି। ଆଉ ଯେନ୍ ସଣ୍ଡେ ଯଦି ବର୍ଷା ହେଇଗଲା ବୋଲେ, ଜାନୁଛ ତ ବର୍ଷା ସିଜନ୍ ଚାଲିଛେ, ଯେନ୍ ସଣ୍ଡେରେ ଯଦି ବର୍ଷା ହେଇଗଲେ ସେ ସଣ୍ଡେ କ୍ୟାନସେଲ୍ ହେଇଯାଏସି। ଫେର୍ ଗୁଟେ ସଣ୍ଡେ କି ଫେର୍ ଗୁଟେ ଏନ୍ତା ଛୁଟି ରାଖବାର୍ ପଡ଼୍ସି, ତ ସେଥିର୍ଲାଗି ଟିକେ ଭିଡ଼ିଓ ଲେଟ୍ ହଉଛେ। ତ ମୁଇଁ ସେଥିର୍ଲାଗି ଭୁଲ୍ ମାଗୁଛେଁ, କ୍ଷମା ମାଗୁଛେଁ। ଆଉ ଆମେ ଏଥର ଟ୍ରାଏ କର୍ମୁ, ବହୁତ ଚେଷ୍ଟା କର୍ମୁ ଯେ ଆମେ ଆଉ ଭିଡ଼ିଓକେ ଲେଟ୍ ନି କରୁନ, ଯେତ୍କି ଜଲ୍ଦି ହେବା ସେତ୍କି ଜଲ୍ଦି ଭିଡ଼ିଓ ସାର୍ମୁ ଆଉ ଅପଲୋଡ଼ କର୍ମୁ, ଆପଣମାନଙ୍କୁ ବେଶୀ ନି ଠକଉନୁ। ତ ଏଥିରେ ମାଫ୍ କରୁନ୍ ଆଉ ଆପଣମାନଙ୍କର ଭଲ୍ ପାଇବାରଟା ଏନ୍ତା ଦଉଥିବେ ଆମକେ। ଆଉ ଭିଡ଼ିଓକେ ଲାଇକ୍ କରବେ ଆଉ ଚ୍ୟାନେଲ୍‌କେ ସେୟାର କରବେ ଆଉ ସବସ୍କ୍ରାଇବ୍ କରବାର୍ ନି ଭୁଲବେ। ଆପଣଙ୍କର ମାନଙ୍କର ଆଶୀର୍ବାଦ ସବୁବେଲେ ଆମର ଉପରେ ଏନ୍ତା ରହିଥାଉ। ନମସ୍କାର।